ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର୍ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଏଇ ସକାଲ ସକାଲ ଉଠି ପଡ଼ିଛୁଁ, 7 ନି ବାଜବା ତକ୍। ଆର୍ ମହାରାଜ ଚେତି କରି ଆକ୍ଟିଂ କରୁଛନ୍ ଶୁଇବାର। ଖେଲି ଯା ବୋଲଛେ, ଏଟା ଆଜି ପାଗ ମସ୍ତ ଦେଇଛେ ପୁରା। ଖେଲି ଯା ବୋଲଛେ ଯେ ନାଟକ କରୁଛେ। ବାହାରେ ପିଲାମାନେ କେନ୍ତା ଖେଲୁଛନ୍ ଦେଖୁନ୍। ପାଗ କେନ୍ତା ମସ୍ତ ଦେଇଛେ, ଛୁଆମାନେ ଖେଲୁଛନ୍। ତ ଏଟା ଖେଲି ଯା ବୋଲଛେ ଯେ ତ ଝଗଡ଼ା ଲାଗୁଛେ। ସ୍ପେଶାଲ ପକୋଡ଼ି। ଫାଷ୍ଟ ପକଡ଼ି ଆଉ ଚଟନି ବନେଇଛେ ବାବୁ, ପକଡ଼ି ବନେଇଛନ୍ ମିଷ୍ଟର SVL media. ଆର୍ ଚାଲ ମିର୍ଚା ଜଗାମା ଆସ। ତମେ ଜଗାବ, ମୋର୍ ହାତେ ନି ହୁଏ। ଏଠି ଅଛେ ମିର୍ଚା ମାନେ ବି। ଚଲୁନ୍ ଦେଖମା କେନ୍ତା କରି ମିର୍ଚା ଗଛ ଜଗାସନ୍ ଯେ। ଟିକେ ଏଟା ଉଖରେ ଦେବ କେନ୍ତି? ଟିକେ ଖସରେ କରି, ଟିକେ ମାଏଟ୍ ଖସରେ କରି ଏଟା ଜଗାବ କେନ୍ତି? ପାଏନ୍ ଦେବାର୍ ନି ପଡ଼େ? ଜଗା। ପଲ୍ହା ପକା ଚାଲିଛେ। କେନ୍ତା ସିରିୟସଲି ଜଗଉଛନ୍ ପୁରା। ମାଏଟ୍ ଟିକେ ଢାପି ଦେବ କେନ୍ତି? ହେ ମାଏଟ୍ ଟିକେ ଢାପି ଦିଅନ, ହେନ୍ତା ହେନ୍ତା କରିଦିଅ। ତୁମକୁ ତ ହେଥିଲାଗି ଟିକେ ଏଟା କହେନି କର ଏଟା ବୋଲିକରି। ଜାଗବା ତ, ଜିଁବା ତ। ହେନେ ରଖିଦିଅ। ପୁରା ସେ କୁନାକେ। ମିର୍ଚା ଗଛ୍ ରେଡ଼ି। ଆନି ଦେଇଛନ୍ ମତେ। ଚલો ଖାଇମା ଆଜିର ବ୍ରେକଫାଷ୍ଟ। ଏବେ ରନ୍ଧା ଷ୍ଟାର୍ଟ କର୍ମା। ରାନ୍ଧବାର୍ ଆଗରୁ ବାସନ ଟିକେ ଅଛି ଜଲଖିଆର, ମାଜି ଦଉଁ, ଆଉ ତାପରେ ରାନ୍ଧମା। ଆଉ ପାନି ବସେଇଛେଁ, ଚାଉଲ୍ ଲଗାମା। ତ ପଖାଲ୍ ଭାତ୍ ଦୁରା କାଢ଼ି ଦଉଁ। କାଲିର ବାସି ଭାତ୍ ରହେଲା, ଇ ଖରା ମାସେ ବାସି ଭାତ୍ ବଢ଼ିଆ ଲାଗ୍ସି। ଭାତ୍ ହେଇଗଲା, ଗାଲି ଦେନି, ଦାଏଲ୍ ବି ହେଲାନ। ପଖାଲ୍ ଭାତ୍ ବି ଉଲଚିନି କାଲିର ଲାଗି, ଦାଏଲ୍ ପରଝିମା ଏବେକା। ତ ଏବେ ଦାଏଲ୍ ପରଝିମା। ଦିଆଗଲା ସୋରଷୋ ଜିରା। ଏବେ ଦେମା ଲେସୁନ୍ ଅଦା। ହେଲା ଆଜିର ଦାଲି ତଡ଼କା, ଦାଏଲ୍ ତଡ଼କା। ପାଏନ୍ ପଡ଼ିକରି ଏତେ ହେଇଯାଇଛେ କେଁ ବୋଲଛେ, ଏତେ ତ ନି ଥେ। ନି ହେତେ, ହେନ୍ତା ହେବା କେଁ, ହେତେ ଦେ। ଆଜିର ଲଞ୍ଚ ଭାତ, ଦାଏଲ୍, ଆଲୁ ଚନା, ପନିର। ତ ଫ୍ରେଣ୍ଡ ମାନେ, ଲଞ୍ଚର ବାସନ ମାଜି ଦଉଁ ଆଉ ଡିନରର ତିଆରି କର୍ମା। ଡିନରରେ ଆଜି ଚିକେନ ବନାମା ଆଉ ଫାର୍ଷ୍ଟ ଟିକେ ଫେନ୍ସି ବାଲା ବନାମା ଭାତ। ଷ୍ଟିମ୍ ରାଇସ୍ ନି ବନଉ, ସାଧା ଭାତ ନି ରାନ୍ଧୁ ଆଉ ରୁଟି ତିନି ଚାରି ପଟ ବନାମା। ମାନେ ରାତି ଡିନର ଲାଗି ଅଟା ଟିକେ ଚିଟକି ଦେଇନ ଦେଖୁଥିବେ, ଆଉ ମସଲା ମସଲା ହିଁ ବାଟି ଦେନିନ। ଆଉ ସାମାନ ଆନଲେ ବାକିଟା ବନାମା। ରୁଟି ଟିକେ ବନେଇଦେଲେ ଅଧା କାମ ପଟିଯିବା, ବାକି ମାନେ ଦେଖୁନ୍, ମାଂସ ଲାଗି ମସଲା ମୁଇଁ ଭାଜି ବସିନିନ। ଆଉ ଇଆଡ଼େ ମାଂସ ଆନଲେନ, ଚାଉଲ ବି ଅଛେ, ତ ସିଧା ବନେଇ ବସୁନ। କାଣା କାଣା ବନାବା? କାବା ବିରିୟାନୀ। ଇମାନକେ ନେଇ କହି କର। ଇମାନକେ ନେଇ କହି କର। କାଣା କାଣା? ପଲଉ ଭାତ। ମାଂସ ଦୁଇ ଚାରି ପିସ୍ କାଢ଼ିବା। ପିପିର ଚଟନି, ଯେନ୍ଟା ଖାଲି ବାପା ଖାଇବେ ଆଉ କେହି ନାଇଁ ଖାନ୍। ପିଆଜ ବି କାଟି ଆଣିଛେ। ନାଇଁ। ଆଜିର ଡିନର ହଉଛେ ରୁଟି, ପଲଉ ଭାତ, ମାଂସ, ଦାଲ ଫ୍ରାଏ ଆଉ ତେତେଲ ଯେନ୍ଟା କହୁଛନ୍, ବାବୁର ବି ହେନ୍ତା। ଆମେ ତେତେଲ ନି ଖାଇବାର୍। ଖାଇକରି ଦେଖ କେନ୍ତା ଲାଗୁଛେ କହ। ଆଜି ଦେଶୀ ପାଗ କରିଛେଁ, କେନ୍ତା ହେଇଛେ କହ ମାଂସ। ନୁନ୍ ବି ବେଶୀ ଲାଗିଛେ। ଭାତ କେନ୍ତା ଲାଗୁଛେ? ଭାତ ମଜା। ଏ ବୋ, ଭଲ୍ ଚାଉଲରେ ବନା ହେଇଛେ କହନୁ, ବାସ୍ନା ଚାଉଲରେ ବନା ହେଇଛେ।